ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ଟାଇମ୍ ହଉଛେ 9 ବଜିଗଲାନ। ଆମେ ନି ଯାଉଁ କହୁଥିନୁ, ତ ସକାଳୁ ବର୍ଷା ହଉଥିଲା, ନି ଯାଉଁ ଭାବୁଥିନୁ, ତ ଫିର୍ ଭାବଲୁ ଟେଷ୍ଟ କରେଇଦେବାଟା ଭଲ୍ ଏ। ଫିର୍ ଆଜ୍ ଦିନେ ରହିଯିବା, ଫିର୍ କାଲ୍କା ହସ୍ପିଟାଲ ଯିମୁ, ଫିର୍ 3 ଦିନ ଛୁଟି ହେଇଯିବା ବାବୁର। ତ ଇଟା ଏଖେନ୍ ବାହାରୁଛୁ ହରବର ତରବର ରେଡି ହେଇକିରି। 9 ବଜିଗଲା ବାହାରତେ ବାହାରତେ। ମାମା, ଚପଲ କାହିଁ ଗଲା? ଦେଖୁଛୁ ହରବର ତରବର। ଆଉ ମୁଇଁ ଟିକେ ସକାଳୁ ଗାଧି ପକାଲି। ବାବୁ ଆଉ ତାର୍ ବାପା ନି ଗାଧି, ବାବୁକେ ତ ଜର୍ ହଉଛେ। ତାର୍ ବାପା ବି, ତାହାକୁ ବି ଟିକେ ଟିକେ ଥଣ୍ଡା ହେଇଯାଉଛେ, ତ ତାହାନେ ବି ନି ଗାଧି। ମୁଇଁ ଖାଲି ଗାଧିଲି ଆଉ କପଡ଼ା ଲତା ବି ଟିକେ ଥିଲା, ତ ହରବର ତରବର କାଚିଲି, ରେଡି ହେଲି। ଆଉ ଏଇଟା ଏଖେନ୍ ବାହାରୁଛୁ, ତ ମୁଇଁ ଯାଉଛେ, ଆପଣଙ୍କ ସାଙ୍ଗେ ବାଟେ କଥା ହଉଛେ। ମୁଇଁ ପହଞ୍ଚିଲେ କଥା ହେବି। ଏ କାଣା ଧରିଲା ବାକି? ସୋର୍ କରେଇ ଦିଅ, ମୁଇଁ ଫେର୍ ଭୁଲି ଯିବି। ହେ ଚପଲ ପିନ୍ଧୁଆ? ହେଁ? ହେ ପିନ୍ଧୁଆ? ଥୋ, ଥୋ। ଏ ଜୁତା ପିନ୍ଧବା କହୁଛି। ଜୁତା ପିନ୍ଧବେ। ନା, ତୁମେ ତେଲ୍ ଟିକେ ଲଗେଇକି କୁରି ପିନ୍ଧି ପାରଲ। ଜୁତା ପିନ୍ଧବି ନାଇଁ ହେଲେ। ହେଁ? ପିନ୍ଧବା ଭାଇ ଜୁତା। ପିନ୍ଧେ ଦେସି। ଛିଟକି ଛିଟକା ଯିବା। ଚଲ୍, ଚଲ୍, ଜଲଦି ଚଲ୍। ହେତେ କୁନୁ ଲଗେଇ ଦେଇସି ତ ହେଲେ ଏତ୍କି ଲେଟ୍ ହେତା। ହଇ ନି କହେଲି, ତୁମର ଆଇଡିଆ ଥି କିଛି ନି ନ। ତ ବାବୁକେ ପାଏନ୍ ପୁନା ବାଜିବା କେ ଜୁତାକେ ପିନ୍ଧେଇ ଦଉଛୁ। ହେ, ତଲଟା। ନି ଧରି ଭଲ୍ ତ। ହରବର ତରବର ତ ରେଡି ହେଲି, କେନ୍ଟା ସୋର୍ କରବି କହ? ସେନେ ଅଛେ, ସେନେ ସିଢ଼ି ନେ, ଚଲ୍, ଯା। ଝାଡ଼ଲୁ? ହଁ। ଦେ, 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 ଆଣି ଟିକେ ଝାଡ଼ ଦେସି। ହେଲା ତ? ଧର। ଏନ୍ତା ଟେକି ନି ହେ ବେଟା, ଏଇଟା ଭିତରେ ରହେସି। ଏନ୍ତା ଭିତରେ ରହେସି ଏଇଟା। ହଉ, ଚଲ୍, ତୁଇ ଆଗେ, ତୁଇ ଆଗେ, ତୁଇ ଆଗେ ଢୁକା। ଗୋଡ଼ ଭର। ହେଲମେଟ ଭଲେ ଦେଖଲ, ମୁଇଁ କାଲି ବି ଜାନସି। ମୁଇଁ କହିଲେ ଖାଲି ଜାନସି। ତ ଆମେ ଏଇଟା ବାହାରିଲୁ। ଫିର୍ କାଁ କାଁଟା ଭୁଲିଥିମା ଦେଖ। ଛାଡ଼ି ଦେ, ଛାଡ଼ି ଦେ। ବସ୍, ବସ୍, ପଛଆଡ଼େ। ନାଇଁ, ନାଇଁ, ନାଇଁ। ଏ ଆଗରେ ନି ବୋ, ଆଗରେ ନି, ପଛେ ବସ୍। ପାଇ ଆସେ, ଚଲ୍, ଚଲ୍। ଜର୍ ଧରିଛେ ତ, ଚଲ୍। ପଛ୍ ବସ୍ ନି ରେ, ମୁଇଁ ନି ଯାଏ, ଯାଉଛେଁ, ଭାଗଲି ଘର୍। ବସବୁ କି? ଖୁଲୁ। ଖୁଲୁ କି? ଦେଖ ରେ, ଚପ୍ ଚପ୍ ହେ। କାଦୁଅ। ଇଟା ଆମେ ଲଗଡିଆ ଯାକର ହେଇଥିଲୁ, ଆମର୍ ଗାଁନୁ ବାହାରି ଗଲୁନ। ଏଠାନ୍ ତକ ପାଏନ୍ ଅଧା ନିନ, ଅଧା ଆର ଜଗେଇ ପକେଇଛନ୍, ଅଧା ଆର ପାଏନ୍ ନିନ ବୋଲେ ନିହା ଜଗନ୍ତନ। ସରଗିପାଲି ନଏଦ୍ ଥି ବିଲକୁଲ୍ ପାଏନ୍ ନିନ। ଦେଖ, ପାଏନ୍ ନି ବର୍ଷବାର୍ ଯେ ଟିକେ ପାଏନ୍ ନିନ। ଆଉ ଟିକେ ଥି ଉଜଲପୁର ପହଞ୍ଚମୁ। ଆଉ ଏଠାନ୍ ଦେଖ, ନିଜ ନିଜର୍ ଖେତ୍ ଗୁରା ଥି ନିଜେ ନିଜେ କାମ୍ କରୁଛନ୍। ମାନେ ଯେ ଯେନ୍ତା ଜଗଉଛନ୍, ଆଉ କାହା କାହାର ଖେତେ ପାଏନ୍ ନିନ ବୋଲେ ସେମାନେ ନି ଜଗାବାର୍। ଏଥର କିଏ ଜାନିଛେ ପାଏନ୍ ପୁନି ଆଉଛେ କି ନି ଯେ। ଆଉ ଆମେ ତ ବିଲକୁଲ୍ ଚାଷ୍ ହିଁ ନି କରବାର୍ ଇ ପାଏନ୍ର ପ୍ରୋବ୍ଲେମ୍ ଲାଗି। ଆଉ ଇଆଡ଼େ ଦେଖ, କେତେ ଜଗେଇ ବି ସାର୍ ଦେଇଛନ୍, କେଭୁନୁ ଜଗେଇ ଜୁଗା କରି ସାର୍ ଦେଲେନ ଅଧା। ଏଟା ସୁନ୍ଦରଗଡ଼ ପହଞ୍ଚି ଗଲୁନୁ। ଆଉ ଏଟା ସୁନ୍ଦରଗଡ଼ର ବ୍ରିଜ୍ ଏ, ମାନେ ପାଏନ୍ ଦେଖ ଅଛେ ହେନ୍ତା, ବାକି ହେତେ ବି ନିନ। ଇ ଜୁଲାଇ ମାସ୍ ଆସିଗଲାନ, ଅଗଷ୍ଟ ଆସ୍ବା, ବିଲକୁଲ୍ ପାଏନ୍ ନିନ, କମ୍ ଅଛେ। ଆମେ ଏଟା ପହଞ୍ଚି ଗଲୁନୁ ମେଡିକାଲ। ଏଠାନେ ଛୁଆମାନକେ ଦେଖାସନ୍। ତ ଏଟା ଆମେ ଯାଉଛୁଁ ଭିତରକେ, ତାର୍ ବାପା ଗାଡ଼ିକେ ସାଇଡ୍ କରିକି ଆସୁଛନ୍। ଆଉ ଏଠାନେ ବାବୁକେ ମୁଇଁ ପାପ କରିଥିଲି, ସେ ବିଲକୁଲ ନି ଉତରୁଥିଲା। ତ ଏଇଟା ଯେ ଯେମାନେ ସୁନ୍ଦରଗଡ଼ ସେମାନେ ଜାଣିଥିବେ, MCH ଖାଲି ମା ମାନଙ୍କର ଛୁଆମାନଙ୍କର। ତ ଆମେ ଇନେ ଦେଖଉଛୁଁ। ତ ଯାଉଛେଁ ବାବୁକେ ଆଗେ ଦେଖେଇ ପକାସି, ସେନୁ କଥା ହେବି। ଟିକେ ଚାଚୁ କର ବେଟା, हम थक गया। କାଁ ବାଇକ୍ କି ସେଦିନ କରି ଆନି ପକାଲା ହେ? ଆଜ୍ କା ହେନ୍ତା ଭିଡ଼୍ ନି ଥିଲେ, ତ ଇଟା ଦେଖିକିରି ଆମେ ବାହାରି ଗଲୁନ। ତାର୍ ବାପା ଆସିଛନ୍, ବାହାରମୁ ଘର୍ ଯିବାର୍ ଲାଗି। ସେଦିନ ତା କଣ ପହରା ଗଛ ଅଛି ବାକି। ତୁମେ ଧ୍ୟାନ ନି ଦେବାର କହ। ବନବା ହେ। କେନ୍ତି ବାଟ ଅଛି? ହଇ, ହଇ। ଏ, ଆଗକେ ଆଉଛେ, ଚଲୋ, ଚଲୋ। ଇଟା ଆମେ ଆସିଛୁଁ କୋର୍ଟ ନେ ଟିକେ ସୁନ୍ଦରଗଡ଼ର, କାହିଁକି ସେ ବାପାର ଆପ୍ଲିକେସନ୍ ଆଉ ସେ ବ୍ୟାଙ୍କରେ ଦେଲୁଁ ତାଙ୍କର୍ ସାର୍ଟିଫିକେଟ୍, ଡେଥ୍ ସାର୍ଟିଫିକେଟ୍। ତ ଏଫିଡେଭିଟ୍ ଲାଗ୍ବା କହିଲେ, ତ ଇନେ ଆସିଛୁଁ, ପଚରାମୁ ବୁଝମୁ କାଁ କହୁଛନ୍ ଯେ, ଆଉ ହେବା କି ନି କହିକିରି ପଚରାମୁ କହିକିରି ଇଟା ଆସିଛୁଁ। କେତେ କଣ ଆସିବ, ସତକୁ ସତ୍ ବିଲ୍ ଅଛି କେନ୍ତା? ଚଲ୍ ବାଛବୁ, ଚଲ୍। ଏ ତୁଇ ଧରବୁ କି ମୁଇଁ ଧରବି? ହେଦେ ନି ଯା, ହେଦେ ନି ଯା। ଟିକେ ବଡ଼ ସାଇଜ୍ ତାନୁ। ହଁ, ଲୁଜ୍ ବାଲା ନୂଆ ଦେ ନା। ଟୁକେଲ୍ ବାଲା। ହଁ, ଏଇଟା ଟିକେ ବଢ଼େଇ ଯିବା। ବଢ଼େଇଟା ଅଛି ଏଇଟା। ଯା ଦେ ହାତେ ଲଗାବୁ, ଯା ଦେ ହାତେ। ଯା ଲଗା ହେଟା। ହଁ, ଟିକେ ତ। ହଁ, ଏଇଟା ଭଲ ଲାଗୁଛି। ପିନ୍ଧ ଏଟା। ହଁ, ଏଇଟା କାର୍ଟୁନ୍ ବାଲା ଭଲ ଲାଗୁଛି ନା? କେନ୍ଟା? Red colour. ବାବୁର ବେଗ୍‌ର ଚେନ୍ ଛିଡ଼ି ଯାଇଥିଲା ଆଉ ଟିକେ ଟିକେ ଫାଟି ବି ଯାଇଥିଲା। ତ ଏଥିର୍ଲାଗି ବେଗ୍ ଗୁଟେ ଘିନି କହୁଥିଲା। ଛୁଆମାନେ ତ ଏକା ଘେସ୍ରେ ଘୁସ୍ରା କରି ବେଗ୍ ପୁରା ଖରାପ୍ କରିଦଉଛନ୍। ତ ଏଟା ବେଗ୍ ଗୁଟେ ଘିନ୍ଲୁ ଆଉ ଚପଲ୍ ଘିନ୍ବି କହେଲା ବେଲେ ଏଟା ଘିନି ସାରଲୁ। ଜଷ୍ଟ ହେଇ ଦୁକାନ୍ ପାଖେ ନ ଅଛୁଁ, ବାହାରୁଛୁଁ କି ଦେଖୁଛୁଁ, ମାନେ ଟିକେ ଟିକେ ବର୍ଷା ଆସ୍ନୁ, ଜୋର୍‌ରେ ବର୍ଷା ହେଲା, ତ ଇନେ ପାଖେ ବସିଗଲୁ। ଦେଖ କେତେ ଜୋର୍‌ସେ ବର୍ଷା ହଉଛେ। ଏଟା ତ ଷ୍ଟାର୍ଟିଂ ହଉଛେ, ଆହୁରି ବର୍ଷା ହେବା ଲେଖେ ଲାଗୁଛେ। ଏଟା ଦୁକାନ୍ ବହୁତ ଜୋର୍ ବର୍ଷା ହଉଛେ କାଇଁ ହୋ? ବେଶୀ ବର୍ଷା ହେଲେ ତ ଡାକମା ନା ଆପଣ। ବାବୁ, ଏ ବାବୁ। ଭଏଁସ ଗାଧି ଗାଧି ଯାଉଛେ ହୋ। ଭଏଁସ ତାର ଛୁଆକେ ଗାଧି ନଉଛେ। ଜୋରସେ ବର୍ଷା ହେଲା ଆଉ ଛାଡ଼ିଦେଲା ଆଉ ଖରା କରୁଛେ। ତ ଫେର୍ ବାବୁର ଦେହ ଭଲ୍ ନାଇନ, ତ ଫେର୍ ବାଇକ୍‌ରେ ଆଇଥିତୁ ବେଲେ ଖରା ବାଜିଥିତା। ଆଉ ଫେର୍ ବାଇକ୍‌ରେ ଶୁଇ ପଡ଼ବା ହେଲେ ଫେର୍ ବହୁତ କଡ଼ା ଲାଗ୍ସି, ବଡ଼୍ ହେଲାନ ବେଲେ। ତ ହେଥିର୍ ଲାଗି ଆମର୍ ଗାଁର ଇଟା ଅଟୋ ଏ, ଆମର୍ ପୁରା ଗାଁକେ ହିଁ ଯିବା। ତ ହେଥିର୍ ଇଟା ଅଟୋରେ ପଲେଇ ଆଇଲୁ, ତାର୍ ବାପା ପଛ୍ ପଛ୍ ଆଉଛନ୍। ବାବୁ ଶୁଇକିରି ଏଖେନ୍ ଉଠିଛେ। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଟାଇମ୍ ହଉଛେ 3 ବଜି ଗଲାନ, ଆଉ ଆମେ 2 ବଜେ ପହଞ୍ଚିଛୁଁ ଘର୍। ଗଲା ବେଲେ ତ ବାଇକ୍ ଥି ଯାଇଥିଲୁ, ଆଉ ଆଇଲା ବେଲେ ବାବୁ ଶୁଇବି କହେଲା, ତ ଆମର୍ ଗାଁର ଅଟୋ ଗୁଟେ ଆସୁଥିଲା। ଇନୁ ଯିସନ୍ କହ, ସକାଲୁ ବି ଯିସନ୍ ଆଉ 12 ବଜେ ଆଏସନ୍। ତ ତାକର୍ ସାଙ୍ଗେ ପଲେଇ ଆଇନୁ, ଫୋନ୍ କଲୁ ବେଲେ ହେନେ ଛକ୍ ନେ ଥିଲେ ବେଲେ ତାକର୍ ସାଙ୍ଗେ ଆଇନୁ, ତାର୍ ବାପା ପଛ୍ ପଛ୍ ଆଇଲେ, ବାବୁ ଶୁଇତେଲା ଆସିଲା ତ ହେଥିର୍ ଲାଗି। ଆଉ ଆସ୍ଲୁ କି ଘର୍, ସେ ଆମର୍ ଗାଁର ଜଣେ ଖରାପ୍ ହେଇଯାଇଥିଲେ, ତାଙ୍କର୍ 3 ଦିନ୍ ହେଇଗଲା ତ ବେଲେ ଖାଇକି ଡାକିଥିଲେ। ତ ହେଥିର୍ ଲାଗି ମାନେ ଡାକିଛନ୍ ବେଲେ ନି ଗଲେ ଚଲେନି ବେଲେ ମୋର୍ ବହେନ୍ ଯ କହେଲା ତୁମେ, ମୁଇଁ ସେ ନି ଗାଧେଇଥିଲା ନ, କାଁ କାମ୍ ଗୁରା କରୁଥାଏ ବେଲେ ମୁଇଁ ବାବୁକେ ହେଟା ନେଇକିରି ଯାଇଥିଲି, ସେନେ ଟିକେ ଖାଇଲା ହେବାର୍ଟା। ଟିକେ ଖଟା ଖୁଟି କରିଥିଲି ବେଲେ ଟିକେ ତାକେ ଭଲ୍ ଲାଗ୍ଲା ଲେଖେ ଲାଗୁଛେ, ଖାଇଲା। ଆଉ ଆସ୍ଲୁ ଇଟା, ସେନୁ ମେଡିସିନ୍ ତାକେ ଦେଲି, ସେ ଶୁଇଛେ। ତାପରେ ଦେଖ, ହେତେ ମୁଇଁ ବାଇକ୍‌ରେ ଗଲା ବେଲେ ବି କଲି ଭିଡିଓ, ଆଇଲା ବେଲେ ବି ଆପଣମାନକେ ସେୟାର କରିଛେଁ। ତ ପ୍ଲିଜ୍ ସବ୍ ଏଣ୍ଡ ତକ୍ ଦେଖିବେ, ଆଉ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍ ଗୁଟେ କରିଦେବେ। ଆଉ ଯେ ଯେମାନେ ନୂଆ କିନି ଯାହାକୁ ଭଲ୍ ଲାଗ୍ବା ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଆଗର୍ ଆଉ ଭିଡିଓ ଗୁରା ଦେଖବାର୍ ଲାଗି। ଆପଣମାନକେ ମାନେ ଆଗେ ଯିବା ନୋଟିଫିକେସନ୍। ସେ ସବସ୍କ୍ରାଇବ୍ ଲାଲ୍ ବଟନ୍‌କେ ଚାପବେ, ତାପରେ ସେଥି ଅଲ୍ ସିଲେକ୍ଟ କରିଦେଲେ ମାନେ ଫାଷ୍ଟ ପଲେଇଯିବା ଆପଣଙ୍କର ଭିଡିଓ ସବୁଟା। ନିହେଲେ ମୋର୍ ଭିଡିଓ ଅଧା ତିଆ ରହିଯିବା, ଆପଣମାନେ ନି ଦେଖିଥିବେ। ଆଉ ବହୁତଟି ଭିଡିଓ ଛାଡ଼ିଛେ, ପ୍ଲିଜ୍ ମାନେ ଯେ ମାନେ ନି ଦେଖିଛନ୍, ଭଲ୍ ଲାଗୁଛେ, ଦେଖି ପକାବେ। ଆଉ ବହୁତ ଦିନ ସୁନ୍ଦରଗଡ଼ ଗଲୁ କିନି, ବାବୁକେ ଜର୍ ଧରଲା, ମାନେ ନି ଛାଡୁଥିଲା ବେଲେ ଗଲୁ, ନିହେଲେ ତ ପ୍ରାୟ ନି ଯାଉ ହେନ୍ତା। ଇନେ ପାଖେ ଦେଖି ପକାସୁଁ ସରଗିପାଲି ନେ। ତ ଟେଷ୍ଟ ତ କଲୁ, ହେନ୍ତା କିଛି ନି ବାହାରଲା, ଭାଇରାଲ୍ ଫିଭର୍ ଏ। ଟିକେ ଖାଲି କେୟାର କରବ କହେଲେ, ପାଏନ୍ ପାଏନ୍ ହେଇକି ନି ଦେବ, ଥଣ୍ଡା ଥଣ୍ଡା ଟିକେ ହେଇକି ନି ଦେବ କହେଲେ। ସେ ସ୍କୁଲ ନୁ ଆସୁଛେ ଆଉ କିନି ଗରମ ଥି ସେ ଗାଧି ପକଉଛେ କିନି, ହେଥିର୍ ଲାଗି ଥଣ୍ଡା ହେଇକିରି ଜର୍ ହେଇଯାଉଥିଲା। ତ ହେଥିର୍ ଲାଗି ଆଉ ହେନ୍ତା କିଛି ନି ବାହାରଲା, ଭାଇରାଲ୍ ଫିଭର୍ ବାହାରଲା, ମାନେ ଚିନ୍ତା କରବାର୍ ନୁହେଁ କିଛି କହେଲେ। ତ ମତେ ବି ପୁରା ବହୁତ ମୁଡ୍ ଦୁଖେଇ ଯାଉଛେ, ବହୁତ ଦିନ ପୁରା ସୋର ସରାବା ଜାଗାକେ ଯିବ କିନି, ପୁରା କେନ୍ତା କେନ୍ତା ଲାଗିସି। ହଁ, ଯିମା, ଯିମା, ଶୁଇମା। ଦେଖୁଛ, ସଙ୍ଗେ ଯାଇକିରି ଶୁଇବ ବୋଇଲେ ସେ ଶୁଇବା, ନି ଶୁଇଲା, ପଲେଇ ଆସ୍ଲା। ତ ଠିକ୍ ଅଛେ, ମୁଇଁ ରଖୁଛେ, ନେକ୍ସଟ ଭିଡିଓରେ ଦେଖା ହେମା, କାଲିର୍ ଭିଡିଓରେ। ତ ଠିକ୍ ଅଛେ, ରଖୁଛେଁ, ଟାଟା, ବାଏ।